ସମକୁ ମୋର୍ ଜୁହାର, ମୁଇଁ ରଶ୍ମି ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ଢାବା ଚ୍ୟାନେଲ୍କେ। ତ ଆଜି ମୁଇଁ ଚାଣ୍ଟି ଶାଗ୍ ରାନ୍ଧମି, ଆଉ ରାନ୍ଧବାଟା ବହୁତ ସହଜ୍ ଏ, ଖାଇବାର୍ ଲାଗି ବି ବହୁତ ଭଲ୍ ଲାଗ୍ସି, ଆଉ ଦିହିର୍ ଲାଗି ଇ ଶାଗ୍ ବହୁତ ଭଲ୍ ଏ। ତ ଶାଗ୍କେ ମୁଇଁ ଦେଖୁନ୍ ବାଛି ଦେଇଛେଁ, ଆଉ ଶାଗ୍ ବାଛବାଟା ଟିକେ ଟାଇମ୍ ଲାଗ୍ସି, ନି ହେଲେ ରାନ୍ଧବାଟା ବହୁତ ସହଜ୍ ଏ। ତେବେ ଚାଲୁନ୍, ଇ ଶାଗ୍କେ ମୁଇଁ କେନ୍ତା କରି ରାନ୍ଧମି ଯେ ଦେଖିନେମା। ଇନେ ମୁଇଁ ଗୁଟେ ଛୋଟ୍ ଡେକ୍ଚିଟେ ବସେଇ ଦେଇଛେଁ, ଆଉ ସେଥି ଅଧା ଗ୍ଲାସ୍ ବାଗିର୍ ପାଏନ୍ ଦେଇ ଦେଇଛେଁ। ଆଉ ଇ ଶାଗ୍ ଥି ବାଇଗନ୍ ଆଉ ପାତଲ୍ଘଣ୍ଟା ଦେଇକରି ରାନ୍ଧସନ୍। ଆଉ ମୁଇଁ ଆମର୍ ଘରେ ଯେନ୍ତା ରାନ୍ଧସନ୍, ମୁଇଁ ହେନ୍ତା କରି ରାନ୍ଧିକରି ଦେଖଉଛେଁ। ସମସ୍ତଙ୍କର୍ ତ ଅଲଗା ଅଲଗା ରନ୍ଧା ଥିବା। ତ ଇନେ ମୁଇଁ ଫାଲେ ବାଇଗନ୍ ନେଇଛେଁ, ଆଉ ବାଇଗନ୍ ଆଉ ପାତଲ୍ଘଣ୍ଟାକେ ପହେଲା ସିଝାମା। ତ ଇନେ ମୁଇଁ ବାଇଗନ୍କେ ଧୁଇକରି ଦେଇଦେଲିନ। ତ ଇହାଦେ ଦୁଇଟା ବଡ଼୍ ପାତଲ୍ଘଣ୍ଟା ଦେମା। ଆଉ ଇ ଶାଗ୍ରେ ଅଧା ଲୋକ୍ ତେତେଲ୍ ଦେଇକରି ବି ରାନ୍ଧସନ୍, ଆଉ ଟିକେ ଖଟା ଲାଗାଲେ ବେଶୀ ଭଲ୍ ଲାଗ୍ସି। ତ ଇନେ ମୁଇଁ ଦୁଇଟା ବଡ଼୍ ସାଇଜ୍ର ପାତଲ୍ଘଣ୍ଟା ନଉଛେଁ। ତ ପାତଲ୍ଘଣ୍ଟାକେ କାଟିକରି ବାଇଗନ୍ ଥି ଦେଇଦେମା। ଆପଣମାନେ ଯେତ୍କି ଖଟା ଖାଇବାର୍ ଲାଗି ଭଲ୍ ପାଏସନ୍, ହେତ୍କି ଦେବେ, ଆଉ ଯଦି ଭଲ୍ ନାଇଁ ପାନ୍ ତ ଗୁଟେ ପାତଲ୍ଘଣ୍ଟା ଦେବେ। ତ ଇହାଦେ ଆମେ 3-4 ମିନିଟ୍ ତକ୍ ଛାଡ଼ିଦେମା। ଇନେ ଦେଖୁନ୍, ପାତଲ୍ଘଣ୍ଟା ଆଉ ବାଇଗନ୍ ବି ଭଲସେ ସିଝିଗଲାନ। ତ ଇହାଦେ ଆମେ ଶାଗ୍କେ ଲଗେଇଦେମା, ଆଉ ଶାଗ୍କେ ଟିକେ ଭଲସେ ଧୁଇବେ। ଇ ଶାଗ୍ ଥି ଟିକେ ମାଏଟ୍ ଥିସି, ତ ଦୁଇ ତିନ୍ ଥର୍ ପାଏନ୍ ଥି ଭଲସେ ଧୁଇଦେବେ। ତ ଇନେ ମୁଇଁ ଶାଗ୍ ଲଗେଇଦେଲିନ, ତ ଇହାଦେ ନୁନ୍ ଦେଇଦେମା ଯେତ୍କି ଲାଗ୍ବା। ଆଉ ଭଲସେ ଟିକେ ଘାଣ୍ଟି ଦେମା, ଆଉ 3-4 ମିନିଟ୍ ତକ୍ ଛାଡ଼ିଦେମା। ଆଉ ଇ ଶାଗ୍ ଟିକେ ଜଲ୍ଦି ସିଝି ଯାଏସି, ଆଉ ବେଶୀ ସିଝାଲେ ବି ଇ ଶାଗ୍କେ ଭଲ୍ ନି ଲାଗେ। ତ ଦେଖୁନ୍, ଶାଗ୍ ବି ସିଝି ଆସ୍ଲାନ, ଆଉ 1 ମିନିଟ୍ ତକ୍ ଛାଡ଼ିଦେମା। ଆଉ ଟିକେ ଶାଗ୍ ସିଝବା, ଆଉ ଟିକେ କଞ୍ଚା ଅଛେ ତାଲି। ଦେଖୁନ୍, 2 ମିନିଟ୍ ହେଇଗଲାନ, ଆଉ ବାଇଗନ୍, ପାତଲ୍ଘଣ୍ଟା, ଶାଗ୍ ବି ଭଲସେ ମିଶିଗଲାନ। ଆଉ ଶାଗ୍କେ ବେଶୀ ଆଉ ନାଇଁ ସିଝଉନ, ଇହାଦେ ଆମେ ଶାଗ୍କେ ଓହ୍ଲେଇ ଦେମା। ଆଉ ଇହାଦେ ଗୁଟେ କଢ଼େଇଟେ ବସାମା। ତ କଢ଼େଇ ଥି ମୁଇଁ 1 ଚାମଚ ବାଗିର୍ ତେଲ୍ ଦେଇ ଦେଇଛେଁ। ତେଲ୍ ବି ଗରମ ହେଇଗଲାନ, ତ ଇହାଦେ ଅଧା ଚାମଚ ସୁରଷୋ ପକାମା, ଗୁଟେ ଶୁଖା ମିର୍ଚା ପକାମା। ସୁରଷୋ ଯେତେବେଲେ ଫୁଟିଯିବା, ତ ଲେସୁନ୍ ପକାମା। ଲେସୁନ୍ ଟିକେ ଇନେ ବେଶୀ ପକାବେ, ତାର୍ ବାସ୍ନା ଇ ଶାଗ୍ ଥି ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଇହାଦେ ଲେସୁନ୍ ବି ଭଲସେ ଭାଜି ହେଇଗଲାନ, ତ ଇହାଦେ ବଡ଼ି ପକାମା। ତ ଇନେ ମୁଇଁ କଖାର୍ ବରି ନେଇଛେଁ ଆଉ ବରିକେ ଗୁଣ୍ଡ କରିଦେଇଛେଁ। ଆଉ ବରିକେ ଲାଲ୍ ହେବାର୍ ତକ୍ ଭାଜ୍ମା। ଦେଖୁନ୍, ବରି ବି ଲାଲ୍ ହେଇଗଲାନ। ତ ଇହାଦେ ଆମେ ଯେନ୍ ସିଝେଇକି ରଖିଥିଲା ଚାଣ୍ଟି ଶାଗ୍କେ, ସେଟାକେ ଲଗେଇଦେମା। ତ ଭଲସେ ମିଶେଇଦେମା, ଆଉ ଶାଗ୍ରେ ଯେତ୍କି ପାଏନ୍ ଅଛେ ସେଟା ଅଣ୍ଟବାର୍ ତକ୍ 4-5 ମିନିଟ୍ ଛାଡ଼ିଦେମା। ମଝିରେ ମଝିରେ ଟିକେ ଘାଣ୍ଟୁଥିବେ, ନହେଲେ ଶାଗ୍ ତଲୁ ଲାଗିଯିବା। ଇନେ ଦେଖୁନ୍, 4 ମିନିଟ୍ ହେଇଗଲାନ, ଆଉ ଯେତ୍କି ପାଏନ୍ ଥିଲା ସବୁ ଶୁଖିଗଲାନ। ତ ଇହାଦେ ଆମର୍ ଚାଣ୍ଟି ଶାଗ୍ ବି ହେଇଗଲାନ। ଆପଣମାନେ ବି ଏନ୍ତା କରିକି ବନେଇ ଦେଖୁନ୍, ଆର୍ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକି କହେବେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗବା, ଭିଡ଼ିଓକେ ଗୁଟେ ଲାଇକ୍ କରବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବେ, ଆଉ ଯଦି ପହଲା କରି ଦେଖୁଛନ୍, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ। ଫେର୍ ଘାଏ ଦେଖା ହେବା ଆର୍ ଗୁଟେ ନୂଆ ଭିଡ଼ିଓରେ। ରହେଲି, ଜୁହାର।